ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସଭେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଇଟା ସକାଲର୍ ଟାଇମ୍ ଏ, ସକାଲୁ ଇଟା ମୁଇଁ ଘର୍ ମାନେ ଟିକେ ଅଜେଇ ଦଉଛେଁ। ଇଟା ଘର୍ ଅଜେଇ ସାରଲେ ଇଟା ଦୁଆର ଅଜଉଛେଁ। ଇଟା ଆର୍ ଗୁଟେ ଦୁଆର। ଇଟା ଫୁଲ୍ ଗଛ୍ ମାନେ ଦେଖ, ଇଟା ଜଗେଇଥିନୁ ଯେ ଏବେ ଫୁଲ୍ ମାନେ ଫୁଟୁଛେ ଇଟା। ଆର୍ ଇଟା ଆମର୍ ପାଏନ୍ ଶାଲ୍, ଇଟା ପାଏନ୍ ଶାଲ୍ ଆଡ଼୍ ମନକେ ଗଲା ଟିକେ ଅଜେଇ ଦଉଛେଁ। ଆର୍ ଇଟା ଦୁଆର୍ ମାନେ ଅଜେଇ ସାରଲାକେ ଇଟା ଖୁରି ଗିନା ମାଜ୍ମି। ଆର୍ ବାଡ଼ୁନ୍ ଗଛ୍ମି ବଇନି, ଆର୍ ହେଟା ଗଞ୍ଜି ନେ ବୁତରେଇଥିନି। ସୁଖାନି ଆର୍ ଇଟା ବୁତରେଇ ଦେଇଥିନି ହେଟା ବାଣୁନ୍। ହେଟା ମୁଇଁ ଖୁରି ଗିନା ମାଜି ଦେସି ବଇନି, ଇଟା ଖୁରି ଗିନା ମାଜୁଛେଁ। ଆର୍ ଇଟା ଫୁଲ୍ ଗଛ୍ ମାନେ ଜଗେଇଥିନୁ। ଆର୍ ହେଟା ବାଇଗନ୍ ଗଛ୍ ଗୁଟେ ଅଛେ, ଫୁଲ୍ ଗୁଟେ ଫୁଟିଛେ ବାଇଗନ୍। ଏନ୍ତି ମୁଜିଟା ବାଇଗନ୍ ଖେଇକିନା ପକେଇ ଦେଇଥିନି, ସେ ମୁଜି ଆଁକ୍ରି ଥିଲା, ଯେ ହେଟା ଗୁଟେ ଗଛ୍ ହେଇଛେ, ଯେ ହେଟାକେ ମା ମାନେ ଆନ୍ଲେ ଆର୍ ଜଗେଇ ଦେଇଛନ୍। ଆର୍ ଇଟା ମୁଇଁ ଖୁରି ଗିନା ମାଜି ସାରଲାକେ ଏବେ ଧୁଉଛେଁ ଇଟା। ଆମର୍ ପାଏନ୍ ଶାଲ୍ ଇଟା। ଆଉ ଇଟା ଚା ଚୁଇ ମାନେ ପିଇ ସାରନୁ, ଟିଫିନ୍ ମାନେ ଖାଇ ସାରଲାକେ ଏବେ ଇଟା ବାଡ଼ୁନ୍ ଟିକେ ଗଥି ଦେସି ବଇନି, ଇଟା ଗଥି ଦଉଛେଁ, ନେଇ ଗାଧବାର୍ ତାଲି। ଇଟା ବସ୍ନି ଆରୁ ବାପା ମାନେ ଖୁଟି ଆନିଥିଲେ କିନି, ବାଡ଼ୁନ୍ ମାନେ ଆନିଥିଲେ ଯେ ଗଥି ଦେସି ଟିକେ ବଇନି, ଇଟା ଗଥି ଦଉଛେଁ। ବଲେ ଛିଡ଼ବା କି କେନ୍ତା ହେବା ବଇନି, ହେଟା ଗଥୁଥିନି। ବଲେ ଗୁଟେ ଗୁଟେ ଛିଡ଼ଲେ ବୁତରାମି ବଇନି ଆରୁ ଟିକେ ଗଥି ଦେଖ୍ସି ବଇନି ଆର୍ ଗଥୁଥିନି। ଆରୁ ଇଟା ଭଞ୍ଜା ବ୍ରସ୍ କରୁଛନ୍, ଇଟା ଟିଉସନ୍ ଯିବାର୍ ଲାଗି। ହେଟା ମୁଇଁ ଭଞ୍ଜାକେ ଜଲ୍ଦି ବ୍ରସ୍ କର ବଇନି କହେଲାକେ ହେଟା ବ୍ରସ୍ କରୁଥିଲେ। ଆର୍ ଇଟା ମୁଇଁ ବାଣୁନ୍ ଗଥୁଛେଁ, ଛିଡ଼ବା କି କେନ୍ତା ହେବା ବଇନି ଆରୁ। ଯେ ଅଧେ ଗଥନି ଆରୁ ରଖିଦିଛେଁ, ବେଶୀ ନାଇଁ ଗଥବାର୍, ଟିକେ ଗଥିଛେଁ। ଇଟା ବସ୍ନି ଆରୁ। ଜୁହାର, କେନ୍ତା ଅଛନ୍ ସଭେ? ଆଶା କରୁଛେଁ ସଭେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆଜି ଇଟା ବେଲାକର୍ ଟାଇମ୍ ଏ, ମୁଇଁ ଗାଧେଇ ଗୁଧା କରି ଇଟା ପୂଜା ପୂଜି କରି କରି ଭାତ୍ ମାନେ ଗଲା ରାନ୍ଧି ସାରନିନ। ଭାତ୍ ରାନ୍ଧଲା ବେଲକେ ସୁଟିଂ ନାଇଁ କରି, ଫୋନ୍ ମୋର୍ ପାଖେ ନାଇଁ ଥାଇ କିନି, ହେଥିର୍ ଲାଗି। ଆରୁ ଏବେ ଇଟା ମୋର୍ ଭଞ୍ଜା ମାନେ ଖାଇ ବସିଛନ୍। ଚାଲ ଦେଖମା। ଦୁଷ୍ଟ ମାମାକେ ଦେଖନ୍, ଭାତ୍ ଖାଉଛନ୍, ଭାତ୍ ଖାଉଛନ୍। ଆଜିନୁ ଇଟା ଦୀପାବଲି ଆଜିନୁ ପାଳନ କରୁଛେଁ, ଫଟକରା ମାନେ ଆଜିନୁ ଫୁଟଉଛନ୍। हाँ, मैं जानती हूँ, इसीलिए तो मैं तुम्हारे सारे अंडरवियर से धागे से तार बना देती हूँ। ଇଟା ଦୁଷ୍ଟ ମାମା, ଦୁଷ୍ଟ ମାମା, ଦୁଷ୍ଟ ମାମା ଇଟା। ये रहा। ଦୁଷ୍ଟ ମାମା। तुम वो छोड़ो, पहले ये बताओ, ये ऊपर से कैसे गिरा? ବସଲି ଆର୍ ଟିଭି ଦେଖୁଛନ୍। ବାଣୁନ୍ ଇଟା ଶୁଖେଇଛେଁ ଗଥବାର୍ ଲାଗି। ପାନି ଟିକେ ବୁତରାମି ଆର୍ ଇଟାକେ ଗଥମି। ଅଧେ ଗଥିଛେଁ ଯେ ଟିକେ ଛିଡ଼ଲା ପୁରା ହେଲା କି ଇଟାକେ ଟିକେ ଶୁଖେଇ ଦେଇଛେଁ। ଇଟା ଗଥିଛେଁ ଇଟା। ଏତେ ଗଥନି ଆର୍ ବହୁତ ଛିଡ଼ି ଗଲା କେ ଟିକେ ଶୁଖେଇ ଦେଇଛେଁ। ପାନି ଟିକେ ବୁତରେଇ ଦେମି ଆର୍ ଗଥମି ବଇନି ଆରୁ। ଦେଖୁନ୍ ଇଟା। ଇଟା ଏବେ ମୁଇଁ ଆମ ମଇଁଷି ଘରକେ ଆସିଛେଁ ଜାମ୍ ଖେଇ। ଇଟା ଆମ ମଇଁଷି ଘରକେ ବୁଲି ଆସିନି ଆର୍ ଇଟା ଆମ ବଇନର୍ ସାଙ୍ଗେ ଇଟା ଜାମ୍ ଖାଉଛୁଁ। ତାକର୍ ଗଛେ ଘରେ ଜଗେଇଛନ୍ ଇଟା ଜାମ୍। ଦେଖୁନ୍, ଏଟା ପୁରା କେଡ଼େ ବଡ଼ ବଡ଼ ହେଇଛେ। ଆଉ ଇଟା ଆମ ବଇନ ତୁଲି ଦଉଥିଲା। ଦେଖୁନ୍, ଇଟା ଜାମ୍ କେତେ ବହୁତ ଗୁଡ଼େ ଫଲିଛେ। ବେଶୀ ବଡ଼ ବି ନି ହେବା ଗଛ୍, ପୁରା ଝାପୁଡ଼ ହେଇଛେ, ହେଲେ ପୁରା ମସ୍ତ ହେଇଛେ ଜାମ୍। ଆଉ ଗୁଟେ ଗୁଟେ ଇଟା ପାଚଲାନେ। ବଡ଼ ଜାମ୍ ଯେନ୍ଟା ଯେ ସେଟା ନାଇଁ ପାଚବା ତାଲ୍, କଚା ଅଛେ ତାଲି। ଦେଖୁନ୍, ଇଟା ମୁଇଁ ଜାମ୍ ଗଛେ ଅଛେଁ, ଆମ ବଇନ ଆରୁ ଇଟା ମୁଇଁ କରି ଜାମ୍ ଖଉଛୁଁ। ଦେଖ, ଏଡ଼େ ଏଡ଼େ ଜାମ୍, ବଡ଼ ବଡ଼ଟା। ଇଟା ଟିକେ ଛୋଟ୍ ସାଇଜର ଜାମ୍ ଇଟା। ଇଟା ବଡ଼ ଜାମ୍ କେ ଖଉଛେଁ। କେଡ଼େ କେଡ଼େ ହେଇଛେ ଜାମ୍। ଖାଇବାର୍ ଲାଗି ବଢ଼ିଆ ଲାଗୁଛେ। ହେଲେ ବେଶୀ ବଡ଼ ଗଛ୍ ନି ସେ, ଛୋଟ୍ ଗଛ୍ ଗୁଟେ। ଜାମ୍ ବହୁତ ଫଲିଛେ। ଇଟା ମୋର୍ ମଇଁଷି ତୁଲି ଦେଲେ। ଦେଖ ଜାମ୍। ଏ ବଇନ, ହେଇଟା ଦୁଇଟା ବଡ଼ ବଡ଼ ହେଇଛେ ରେ। କେନ୍ଟା, କେନ୍ଟା? ହେଇଟା। ହଏ, ହଏ। ହେଁ? ହଁ, ହେଇଟା। ଟିକେ ପତଲା ପତଲା ଭଳିଆ। କେନେ ଦେଖବେ ନି ଯେ ହେଇଟା। ଓ, ହେଟା ତ କହୁଛେ ମୁଇଁ। ଇ ଗଛଟା ଖୁବ୍ ବଡ଼ ବଡ଼ ହେଇଛେ। ହାଁ? ହଏ। ଏଟା ଟିକେ ପତଲା ପତଲା ଭଳିଆ ଦିଶୁଛେ ନା? ମତେ ପତଲା ପତଲା ଭଳିଆ ଦିଶୁଛେ। ଚୁଗୁଡ଼ିକେ ଦେଖ, ଜାମ୍ ତୁଲବାର୍ ଲାଗି। ମୁଇଁ ମା ହେଲାଟା ନି ଖାଏ। କେନ୍ଟା? ମା ହେଲାଟା ବୋ, ଏନ୍ତା ଯେନ୍ ନି ଚିହ୍ନା ହେଇଛେ ଯେ, ଏନ୍ତାଟା ନି ଖାଏ, ମୋର୍ ମା ମନା କରସି। ଏ, ତୁଇ ଗଛକେ ବୁକି ପାରବୁ? ହଁ। ମୁଇଁ ବୁକି ପାରସି, ମୋର୍ ମା ମନା କରସି। ଏନ୍ତି କେଁ? ଗଛକେ ନି ଚଘବୁ, କେତେବେଲେ ପଡ଼ି ପୁଡ଼ା ଯିବୁ ବି। ପଡ଼ବାର୍ କଥା ନି, ସେ ଯେନ୍ ମୋର୍ ମଉସା ନି ଅଛନ୍ ନା, ହେ ତାର୍ ଟୁକେଲ୍ କେ ନାଇଁ, ଗହି, ଏ ପଟେ ଜାମ୍ ତୁଲି ଦେଇଥିଲା। ଗୁଟେ ଦିନ କିରେ ମୁଇଁ ପାତଲା ପାତଲାଟା ଭଳିଆ ଲାଗୁଛେ। ହେ ପାଚିଥିଲା ଭଳିଆ ଲାଗଲା, ଖରା କାଜି। ଦେଖଲା, ତୁଲି ଦେଖିଲା, ଫେର୍ ଦେଖଲି ପୁରା ଉଠେ କଷା। ଜୋହରି, ଇ ଗଛ୍ ନୁ, ଇ ଗଛଟା ଖୁବ୍ ବଡ଼ ବଡ଼ ହେଇଛେ କି ନି କାବେ? ହଏ। ଇଟା ଆହୁରି ଇ ଗଛଟା। ଚାଲ, ଇ ଗଛର୍ ଜାମ୍ ଦେଖମା। ଦେଖୁନ୍, ବଡ଼ ବଡ଼ ହେଇଛେ। କେଡ଼େ କେଡ଼େ ଜାମ୍ ଖାଲି। ଓ। ସେ ବଡ଼ ଜାମ୍ ତ ହେଇଗଲେ ପୁରା ଲୁବେଇ ହେଇଛେ। ଜାମ୍ ଗଛ୍ ଇଟା। ଇଟା ମୁଇଁ ଖାଇଛେଁ ଜାମ୍। କେଡ଼େ ବଡ଼ ବଡ଼ ହେଇଛେ। ଇଟା ଆର୍ ଗୁଟେ ଜାମ୍ ଗଛ୍। ଇ ଜାମ୍ ଗଛ୍ ଟିକେ ଛୋଟ୍‌ଟା। ବେଶୀ ନି ଆଏବାର୍ ଇଟା, ଛୋଟ୍ ଛୋଟ୍ ଜାମ୍ ଇଟା। ଚାଲ୍ ଘରକେ ଯିମା। ମନ୍ଦାର ଫୁଲ୍ ଦେଖ, ପୁରା କେନ୍ତା ଫୁଟିଛେ। ଆଜି ଦେଖାମି ଫୁଲ୍‌କେ, ଫୁଲର୍ ନାଁ। ବଢ଼ିଆ ଦେଖାଯାଉଛେ। ମଡ଼ା ଫୁଲ୍ ଦେଖ। ବଡ଼ା ବଡ଼ା। ପୁରା କେଡ଼େ ବଡ଼ ବଡ଼ ହେଇଛେ। ବହୁତ ଫୁଟିଛେ, କେନ୍ତା ବଢ଼ିଆ ଦେଖାଯାଉଛେ। ପୁରା କେନ୍ତା ବଢ଼ିଆ ଫୁଲ୍ ଗୁଟେ। କେନ୍ତା ବଢ଼ିଆ ଦେଖାଯାଉଛେ ଫୁଲ୍। ଇଟା ମୁଇଁ ଘରନୁ, ମୁଇଁ ଇଟା ଆମର୍ ଘରକେ ଯାଉଛେଁ ନେ। ଦେଖୁନ୍, ଇଟା ଫୁଲ୍ ମାନେ ଗଲା ଯୋଗେଇଛନ୍। ଆଉ ଯଦି ଆମର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗଲା ବୋଲେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆର୍ ନେକ୍ସଟ ଭିଡ଼ିଓନେ ଦେଖା ହେମା। ବାଏ।